ନମସ୍କାର, ଜୁହାର। ସମ୍ବଲପୁରୀ ଫନ୍ ବ୍ରେକିଂ ନ୍ୟୁଜ୍‌ରେ ଫେର୍ ଘାଏ ମୁଇଁ ଆପଣମାନଙ୍କୁ ନୂଆ ଖବର ନେଇକରି ସ୍ୱାଗତ କରୁଛେଁ। ଆଜିର୍ ମୁଖ୍ୟ ଖବର ହେଲା, ବାର୍ଥଡେ ପାର୍ଟି ଥି ଗଣଦୁଷ୍କର୍ମ କଲେ। ଇନଷ୍ଟାଗ୍ରାମ ଯେ ଚଲଉଛେ ହୁସିଆର ହେଇଯ, ଲଭର ଇନଷ୍ଟାଗ୍ରାମ ପେ ଫସିଗଲେ। ଶଶୁର ଘରେ ମତେ ଜୋର ସୁସୁ ଲାଗୁଥିଲା। ତ ସେଥିର୍ ପ୍ରତିକ୍ରିୟାରେ କାଣା ଆମର କହୁଛନ୍ ଦେଖ। ସେମାନେ ବ୍ୟାକ୍ ଟୁ ବ୍ୟାକ୍, ମାନେ ଜୁସ୍, ଲସି ଟିକେ ଯୋଗେଇ ଦଉଥିଲେ। ବାବୁ, ତୁଇ କୁସ୍ତି କରି ଯାଇଥିଲୁ କି ବିହା ହେଇଯାଇଥିଲୁ? ଆଗ କୁହନ୍ତୁ, କାଲି ବାହାଘର ସରିଛି, ନିଦଟା ଆଗ ଛାଡ଼ିଛି ନା ରାତି ସାରା ଶୋଇନାହାନ୍ତି? और अभी तो रुको। ଲାଜ ସରମ ନି ଲାଗବାର, କେନ୍ତା କେନ୍ତା କଥା ନି ପଚରୁଛି ରେ। ତେଣୁ ନିଦ ଅଧା ଅଧା ଛାଡ଼ିଛି, ଆଜିଟା ଭଲ ନିଦ ହବ ମାନେ। समझ रहे हो? समझ रहे हो आप? समझ रहे हो? लड़की हंसी तो फंसी। ଜଲ୍ଦି ଜଲ୍ଦି କେମିତି ବାହାଘର ସାରି ଘରକୁ ଯିବି ବୋଲି ଚିନ୍ତା ଥିଲା। ତମର ଅନୁଭୂତି? କେହି ଜିତିନି, ମୁଁ ଜିତ ଖୋଲି ପାରିଲିନି। ଭାରି ଷ୍ଟ୍ରଙ୍ଗ ଝିଅଟିଏ ତ। ଲଭ୍ ଗୁରୁ ଯେହେତୁ ପଟେଇଛନ୍ତି। जरा सबर करो। ମୁସଲମାନର ମେସେଜ କାଣା ଅଛି? କାଣା କହୁଛନ୍ ଭାଇମାନେ, ରିପୋର୍ଟର ମ୍ୟାଡମକୁ ବରଯାତ୍ରୀ ଯିବା ପାଇଁ ନ୍ୟୋତା ନି ମିଲି କେଁ? ତ ଆଉ ଗୁଟେ କାଣା କହୁଛନ୍, ମୋ ଗାଁରେ ମୋ କକାଙ୍କ ଛୁଆର ଅନ୍ନପ୍ରସାଦ ଅଛି, ଚ୍ୟାନେଲ ବାଲେ ଆଇବ କେଁ, ନ୍ୟୁଜ୍ ଗୁଟେ ବନାବାର ଅଛି। ଏ ନ୍ୟୁଜ୍ ଚ୍ୟାନେଲ ମାନକେ ବିଲକୁଲ କିଛି କାମ ନି ମିଲା, ତ ଲୋକମାନେ ବି କାମ ଦେବାର୍ ଲାଗି ତୟାର ଅଛନ୍। କାଣା କହୁଛନ୍, ଆମର୍ ଗାଁ ହରିଜନ ପଡ଼ାରେ ଗୁଟେ ଏକ୍ସିଆ ଘରଟେ ହେବାର୍ ଅଛେ, ଭାସ୍କର ନ୍ୟୁଜ୍‌କେ ନିମନ୍ତ୍ରଣ ରହେଲା ଭାଇ, ଆସିକରି ନ୍ୟୁଜ୍ କଭର କର। ତ ଏନ୍ତା ଏନ୍ତା ନ୍ୟୁଜ୍ ମାନେ ଆପଣମାନେ ନେବ ବୋଲେ ତ ଯେନ୍ତା ହେଲେ ଡିମାଣ୍ଡ ହେବା। ମାନେ କାଣା, ଏମାନଙ୍କୁ ଆଉ ବିଲକୁଲ ନ୍ୟୁଜ୍ ନି ମିଲବାର୍। ସତ୍ କଥା ଭାଇ, ନ୍ୟୁଜ୍ ନି ମିଲବାର୍, ସେ କାହାର କାହାର ଭିଡିଓ ମାନେ ଆନିକରି ଏନ ଡାଲି ଦଉଛନ୍। ନ୍ୟୁଜ୍ ମାନେ କାଣା କି ଦେଶର ଦୁନିଆର ଖବର ମାନେ ଆନବ, ଗାଁ ଗହଲିର ଖବର ଆନବ। ଇଟା ସେ ଗୁଟେ କିଏ ବିହା ହେଲା, କିଏ ରାତି ଶୁଇଥିଲା କି ନି ଶୁଇ, ଶୁଇଲା ଯେ କେତେ ବେଲ୍ ଶୁଇଲା, ସେ କାହାକେ ଗୁଟେ ହଗା ଲାଗି ଯାଉଛେ, ସେ ଏନ୍ତା ନ୍ୟୁଜ୍ ମାନେ ତୁମେ ଆନବ ବୋଲେ କିଏ ତୁମର ନ୍ୟୁଜ୍ ଚ୍ୟାନେଲ୍‌କେ ଦେଖବା କହ ତ ଭାଇ? ଭଲ୍ ଭଲ୍ ନ୍ୟୁଜ୍ ମାନେ ଆନ ଭାଇ। ଏମାନେ ଯେନ୍ତା ନ୍ୟୁଜ୍ ମାନେ ଆନୁଛନ୍ ନା, ଖାଲି ଯେନ୍ତା ଲାଗୁଛେ କି ଇହି ପିଲା ଖାଲି ବିହା ହେଇଛେ ଦୁନିଆରେ, ଆଉ କେହି ପିଲା ବିହା ନି ହନ୍। ଆଉ ଇଏ ପହଲା ବିହା ହେଇଛେ ଆଉ ଦୁନିଆର ସବକନୁ ଲାଷ୍ଟ ବିହା ହେଇଛେ। ଯେନ୍ତା ତାକେ ପଚରୁଛନ୍ ଯେ ରାତି ଶୁଇବାର୍ ଲାଗି ଶୁଇ ପାରଲ କି ନି ପାରଲ, ରାତି କେତେ ଥର ହଗା ଗଲ। ସେ ଟୁକେଲ୍ ବି ଦେଖୁନ, ତାର ଯେନ୍ତା ଲାଗୁଛେ, ଯେନ୍ତା ପଚରୁଛେ ନା, ତୋର ବୁଆର ଦିନ ପଚରେଇଥିଲୁ ରେ ତୁଇ। नए हो तो सब्सक्राइब करो, वो जो लाल वाला बटन है उस पे अपने जीजा जी फेंक के मारो या फूफा जी, मुझे नहीं पता, बस क्लिक। ତ ଭାଇ, ଏନ୍ତା ଏନ୍ତା ନ୍ୟୁଜ୍ ଚ୍ୟାନେଲ୍ ଯଦି ଆନବ ବୋଲେ ତ ଗାଲି ଦେବେ। କାଣା ଅଛି? ଆରେ ଡିଅର ନନସେନ୍ସ ନ୍ୟୁଜ୍ ଚ୍ୟାନେଲ୍ ବାଲା, ତୁଇ ଏନ୍ତା ନ୍ୟୁଜ୍ ମାନେ ଆନୁଛୁ ଯେ ଲୋକମାନେ ତୋର କେତେ ଦେଖବେ କହ ତ ନ୍ୟୁଜ୍‌କେ? ଏନ୍ତା ଖାଲି ବିହା ଚୁଡ଼ା, ଏନ୍ତା ନ୍ୟୁଜ୍ ଚ୍ୟାନେଲ୍ ମାନେ ଯଦି ତୁମେ ଆନବ ବୋଲେ ତୁମର ସାଙ୍ଗେ ଏନ୍ତା ବି ହେଇପାରେ। କେନ୍ ଡିଜାଇନର ମାର୍ ଦେଖବ, ଶଲା ନଲା ପତିଆ ଦୁଆ। ତ ଭାଇ, ଏନ୍ତା ନ୍ୟୁଜ୍ ଚ୍ୟାନେଲ୍ ମାନେ ଦେଖବ ବୋଲେ ଏନ୍ତା ହି ହେବା। ତ ଆଗେ ଆମର ଭାଇ ଆଉ କାଣା କାଣା ମାନେ କହୁଛନ୍, ଚାଲୁ ଟିକେ ଆଉ ଟିକେ ପଢ଼ମା। ଭାଇ, ଏନ୍ତା ନ୍ୟୁଜ୍ ଚ୍ୟାନେଲ୍ ମାନକେ ସବସ୍କ୍ରାଇବ୍ କରିକି ତ ଗଲତି ହେବା ହି ହେବା, କାଏଁ କି ଏନ୍ତା ଭିଡିଓ ମାନେ ଆପଣଙ୍କୁ ଦେଖବାର୍ ଲାଗି ଆମେ ନି ଚାହିଁ, ତ ସବସ୍କ୍ରାଇବ୍ କରିଦେଲେ ଯେ ବହୁତ ଭଲ୍ ଗଲତି ହେବା। ତ ଭାଇ, ଆମର୍ ଚ୍ୟାନେଲ୍‌କେ ହେଲେ କମ୍ ସେ କମ୍ ସବସ୍କ୍ରାଇବ୍ କରିଦିଅ ଭାଇମାନେ, ଆମେ ଭଲ୍ ଭଲ୍ ନ୍ୟୁଜ୍ ମାନେ ଦେଖାମୁ, ଆଉ ଆପଣମାନଙ୍କର୍ ଦ୍ୱାରା କମେଣ୍ଟ କରବାର୍ ମେସେଜ୍ ଗୁରା ଆମେ ଆପଣମାନଙ୍କର୍ ଠାନ୍‌କେ ପହଞ୍ଚାମୁ, ଯେନ୍ଟା କି ଭଲ୍ ଭଲ୍ ମେସେଜ୍, ଖରାପ୍ ଖରାପ୍ ମେସେଜ୍, ଆପଣମାନେ ଯେନ୍ତା ଯେନ୍ତା ଲେଖିଥିବେ କି ନି, MCBC କରିକି ଲେଖିଥିବେ କି ନି, ହେନ୍ତା ହେନ୍ତା ଆମେ ପଢ଼ିକିରି ଆପଣଙ୍କୁ ଶୁନାମୁ। ଏଣ୍ଟରଟେନମେଣ୍ଟ ଲାଗି ନ୍ୟୁଜ୍ ଗୁରା ବନଉଛୁ ଆମେ। କାହାକେ ଠେସ୍ ପହଞ୍ଚିଲେ ଆମର୍ କିଛି ଗଲତି ନି ନା ଭାଇ, ଯେନ୍ଟା ଲେଖା ହେଇଛେ ଆମେ ହେଟା ପଢ଼ୁଛୁ। ଆମେ ହଉଛୁ ଭଦ୍ର ପିଲା, ଆଉ ସେଥିର୍ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ ପ୍ଲିଜ୍, ଦୟା କରିକିରି ଥରେ ଖାଲି ସବସ୍କ୍ରାଇବ୍ କର, ସବୁବେଲେ ନି କହେବାର୍ ସବସ୍କ୍ରାଇବ୍। ହଁ, ତ ଆଉ ଗୁଟେ ଆମର୍ ଭାଇ କାଣା କହୁଛନ୍ ଶୁନୁନ୍।